ହାଇ ଫ୍ରେଣ୍ଡ, ରାଧେ ରାଧେ, ଜୁହାର, ଜୟ ମା ସମଲେଇ। ଆଉ ଆଜି ନିକେ ମୁଇଁ ଶୁନିଛେଁ, ବାକି ମୁଇଁ ଦେଖି ତ ନାଇଁ, କାଏଁ ହେଲେ କି 4 ନାଇଁ, 4:30, 5 ବଜେ ଭିତରେ ଆଜି ବଲାଙ୍ଗୀରରେ ନିକେ ଭୂମିକମ୍ପ ହେଇଛେ। ଆଉ ଆପଣମାନେ ଜାନିଛନ୍ କି ନାଇଁ କହିବି, ଜାନି ପାରଲେ କି ନାଇଁ ଯେ? ମୁଇଁ ତ ବିଲକୁଲ ନି ଜାନି, ବାକି ମୁଇଁ ନ୍ୟୁଜ୍ରେ ଦେଖୁଛେଁ। ଆଉ ମୋର୍ ମା ବି କହୁଥିଲେ, ମୋର୍ ମା ବାପା ବି ସୁର୍ ପାଇଛନ୍। ସେ ଟାଇମ୍ରେ ଯେନ୍ ମାନେ ଉଠିଛନ୍, ଦେଖିଛନ୍, ଆଉ ବହୁତ ଡର୍ ଲାଗ୍ସି ଭୂମିକମ୍ପ ହେଲେ। ଆଉ ମାଟି ନିକେ ଟିକେ ତାର୍ ମାନେ ହଲିଛେ, ଆଉ କବାଟ୍ ମାନେ ବି ବହୁତ ଜୋର୍ ଆବାଜ୍ ହେଇଛେ। ଇଟା ଭବାନୀପାଟଣାରେ ତ ପରି ନିକେ ପୁରା 3 ଦିନ୍ ହେଲାନ ଲଗାତାର ଇଟା ଭୂମିକମ୍ପ ହଉଛେ। ତ ଇ ଜିନିଷ୍ ମାନେ ଶୁନଲା ପରେ ନିକେ ବହୁତ ଇଟା ଲାଗ୍ସି, ଡର୍ ଲାଗ୍ସି, କାଣା ହେବା କେନ୍ତା ବୋଲିକରି। ଆଉ ଏଥି ସକାଲ ସକାଲ ହେଇଛେ, ତାର୍ ମାନେ ସକାଲୁ ସକାଲୁ 4, 4:30 ଭିତରେ ହେଇଛେ। କେତେ ସେକେଣ୍ଡ ଲାଗି ହେଇଛେ ବୋଧେ। ପାଖେ ଆଖେ ପାଖର ଆଖର ଗାଁ ମାନକୁ ବି ସବୁଆଡ଼େ ଜାନି ପାରିଛନ୍। ଆଉ ନ୍ୟୁଜ୍ ମାନକୁ ବି ସବୁଆଡ଼େ ଦେଇଛେ, ଆଜି ସକାଲୁ ଭୂମିକମ୍ପ ହେଇଛେ ବୋଲି। ମୁଇଁ ଦେଖଲା ପରେ ନିକେ, ମୁଇଁ ଆକ୍ଚୁଆଲି କିଛି ନି ଜାନି। ଆଉ ମୋର୍ ମା ବି କହୁଥିଲେ କି ଆଜି ଇଟା ଆମେ ଜାନଲୁ ଏତି ସକାଲୁ ବୋଲି। ତ ପଛେକା ମୁଇଁ ସୁର୍ ପାଉଛେଁ। ଭୂମିକମ୍ପ ଟା ନାଁ ଶୁନଲେ କେତେ ଡର୍ ଲାଗ୍ସି। ଆପଣମାନେ କିଏ କିଏ ଜାନଲେ କି ନାଇଁ କହିବେ।